लोहिसिया कॉलेज में कैसे कैसे लोग रहते हैं। ତ ପାପା କି ପରୀ ଇଟା ହେଇଥିବା କାଁ ହେଲେ, ଚାବି ଛାଡ଼ିକରି ପଲେଇ ଯାଇଛେ ତା। It's her choice. Hello guys, good morning, welcome back to another vlog. କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ। ଚାଲ ଆଜିର ଭ୍ଲଗ୍ କେ ଷ୍ଟାର୍ଟ କରମା। Start our new day with a new vlog. ଆଜକା 8 ତାରିଖ, ଫେବୃଆରୀ 8 ତାରିଖ 2023 ଇଟା ଚାଲୁଛେ। ଆଉ ଆଜକା କଲେଜ ଯିବାର ଅଛେ 10 ବଜେ, ଯେହେତୁ JE class ଅଛେ। ଆଉ ଏଛେନ୍ ଦେଖ କାଣା ଚାଲିଛେ। ଚାଲିଛେ ଟିକେ ପଢ଼ାପଢ଼ି ବୋଇଲେ ଖାତା ଥୁଆ ଥୁଇ। ଆଉ ସାଇଡ୍ ଆଡ଼େ ଅଛେ ଚନା, ଚନା ଖାଏମା ଚନା। ଦୁଇଟା ଖାଇ ସାରିନି ନ, ବାକି ସବୁ ଖାଇଦେସି। Hello guys, good morning, welcome back to the new vlog. Vlog ତ ଷ୍ଟାର୍ଟ ହେଇଗଲାନ। ଆମେ ଆଇଛୁ ଏଛେନ୍ କଲେଜ କେ, କଲେଜ ଫିଲ୍ଡର ସେ ସାଇଡ୍ ନ ଅଛୁ, ଇଆଡ଼େ ଫିଲ୍ଡ ଅଛେ, ଆର୍ ସାମନା ନ ଅଛେ ଆମର କଲେଜ। ଆଉ ଆର୍ 8 ମିନିଟ୍ ଅଛେ 10 ବାଜବା ଲାଗି, JE class ହେବା। ବାକି ରାଜ ନି ଆଇବା, ତାହେଲେ ଶୁଭମ ଆର୍ ମୁଇଁ ଖାଲି ଉପସ୍ଥିତ ଏଠାରେ। ବାକି କପିଲାସ କାଁ ବୋଇଲେ ହୋ? କପିଲାସ ନି ଆସନ୍। ମୁଇଁ ଇଟା JE class ଏକଲା କରମି? ନାଇଁ, ନାଇଁ, ନାଇଁ ହେଇପାରେ। I know, I know, I know, ତମେ ଭାବୁଥିବ ଏଛେନ୍ ଯେ ମୁଇଁ JE class ଏକଲା ଗଲି, କି କପିଲାସ ଆଇଲେ, କି ସଭେ ଗଲେ, କି କେନ୍ତା ହେଲା ବୋଇଲେ, ମୁଇଁ ସେଥିର୍ ଉତ୍ତର ଦେଇ ଦଉଛେଁ। ମୁଇଁ ଆକ୍ଚୁଆଲି JE class ଗଲି, ହେଲେ କେମିଷ୍ଟ୍ରି JE ନାଇଁ ଯେ, ମୁଇଁ ମ୍ୟାଥ୍ JE class କଲି ଆଜକା। କାଁ ହେଲା ଯେ ବୋଇଲେ ଶୁଭମ ଆଉ ରାଜ ଖାଲି ଆଇଥିଲେ ଆଉ ସେମାନେ ନେଇଛନ୍ ମ୍ୟାଥ୍ JE। ବୋଇଲେ ସେମାନେ ଦୁହେଁ ଯେନିକେ ଗଲେ ମୁଇଁ ବି ସେନିକେ ଢୁକି ଗନି। ହଁ, ମୁଇଁ JE math ନାଇଁ ନେଇଛେ। କାଁ ହେଲା, ଦେଖ, ଶିକ୍ଷା ଏନ୍ତା ଜିନିଷ୍ ଯେନ୍ଟା ଯେନ ମିଲୁଛେ ସେନୁ ନେଇଯିବାର୍ କଥା। ଜ୍ଞାନ, ଜ୍ଞାନ, I am sorry, ଜ୍ଞାନ, ଜ୍ଞାନ। ସ୍କ୍ରିପ୍ଟ ଟିକେ ଭଲ୍ ନି ଥାଇ ବୋଇଲେ ସେନ୍ତା ହେଲା। ନାଇଁ, ତମେ ଆଗକେ ଦେଖ, ତମେ ହେନ୍ତା ନି କରବ, ହେଁ? କପିଲାସ ନି ଆଇଲେ ବୋଲି ସିନା ମୁଇଁ ମ୍ୟାଥ୍ ଆଡ଼େ ପଲେଇଗଲି, ତମେ ହେନ୍ତା ନି କରବ। ଆଗକେ ଦେଖ, ଆଗକେ ଦେଖ। लोहिसिया कॉलेज में कैसे कैसे लोग रहते हैं। ତ ପାପା କି ପରୀ ଇଟା ହେଇଥିବା କାଁ ହେଲେ, ଚାବି ଛାଡ଼ିକରି ପଲେଇ ଯାଇଛେ ତା ସ୍କୁଟି ଥି ଚାବି ଛାଡ଼ିକରି। କାହାରିର୍ ଗାଡ଼ି ନାଇଁ, ସେଇଟା ଆମେ ଚିହ୍ନି ନାଇଁ କାହାର ଗାଡ଼ି। ଓ, ହେଟା କାହାର ଗାଡ଼ି ହୋ, ତମରଟା? ପାପା କି ପରୀ ରହିଥିବା କି ନି କହ? କେନ୍ ପାପା କି ପରୀର ଗୁଟେ। ଦୁଃଖର କଥା କାଣା ବୋଇଲେ ପାପା କି ପରୀର ନି, ସେ କେନ୍ ପିଲା ଗୁଟେ। 1:30 ହେଲା ଆଉ ଆମେ ପହଞ୍ଚିଲୁ ଘରେ। ଯେହେତୁ କଲେଜ ସରଲା, କଲେଜ ସରଲା ବୋଇଲେ କଲେଜ ନୁ ଆନୁ ଘରକେ, ବୁଝିଲ? ତାପରେ କୁକୁଡ଼ା ମାନକେ ଖାଇବା ଲାଗି ଦେଇଦେନି, କୁକୁଡ଼ା ମାନଙ୍କର ହେଇଗଲା ଖାଇବାରଟା। ଏଛେନ୍ ଆମର୍ ଖାଇବାରଟା, ଏଛେନ୍ ତ ଭୋଜପୁରୀ ଖାଇଛେଁ ବୋଇଲେ ଏତ୍କି ଭୋକ୍ ନାଇଁ ଲାଗ୍ବା, ଟିକେ ବେଲ୍ ଯିବ ଆର୍ ତାପରେ ଖାଇମା। ପାଏନ୍ ପିଇବାର ଅଛେ, ଯେହେତୁ ବାହାରର ପାଏନ୍ ନାଇଁ ପିଇବାର କଥା। You know what you don't know, you know everything. କୁକୁଡ଼ା ମାନକେ ଖାଇବା ଲାଗି ଦେଇ ସାରିଲା ପରେ ଯେତେବେଲେ ମୋର୍ ଟାଇମ୍ ଆସେ ଖାନା ପିନା କରବାର୍ ଲାଗି, ସେତେବେଲେ ମୁଁ କଣ କରେ ଜାଣିଛ? ଦେଖ, ବିନା ଲିରିକ୍ସର ଗାନା ଗାଏ, ତାପରେ ତରକାରୀକୁ ଦେଖେ। ସମ୍ବଲପୁରୀ କହବା ଛାଡ଼ି କରି ମୁଇଁ ଖଟିଆ କାହାଣୀ କହୁଛେ। କାହିଁକି ସର୍ଟ ଭିଡ଼ିଓଟେ ଛାଡ଼ିଛେ, ସର୍ଟ ଭିଡ଼ିଓ ବହୁତ ଭୟଙ୍କର ଭ୍ୟୁ ଯାଇଛେ। ବୋଇଲେ ଏତ୍କି ଯେ 600-700 ଏନ୍ତା ଭିତରେ, 700 ନି ପୂରବାର୍ କା, 600 ସମଥିଙ୍ଗ। ଆଉ ସେଟା ବହୁତ ଜଲ୍ଦି ହେଇଗଲା ଘଣ୍ଟେ ଭିତରେ, ସେଥିପାଇଁ ମୁଇଁ ବହୁତ ଖୁସି। ନା ପାଏନ୍ ଅଛି। ବନ୍ଧାକୋବି ଆଉ ମଟର ଚନା ଖାଇବ? ନି ଖାଅ ନା? କେତେ ଟଙ୍କା ନି ଦେବା। ଇଆଡ଼େ ଅଛେ ଭାତ। ଭାତ ବାଲା ମାନେ ନି ଦେଖ। Okay, that's cool, that's cool. ଭାତ ବାଢ଼ି ସାରିଲା ପରେ ଏଛେନ୍ ବଢ଼ିଆ ବାସ୍ନା ଦଉଛେ, ଦେଖ। ମୁଇଁ ଲେଟ୍ କେ ଖାଉଛେଁ ଆଜକାଲ, କାଁ ହେଲା ଯେ 3 ବାଜିଗଲା ନା, ଏଛେନ୍ ମୁଇଁ ଖାଇମି ଏଛେନ୍। Right now, now. ତାପରେ ଯେନଟା ସେନ ଥୁଇଦେମା, ଯେନ୍ ସ୍ଥାନରେ ଥିଲା ସେ ସ୍ଥାନରେ ରଖିଦେମା। ଆଉ ଏଛେନ୍ ଯିମା ଆମେ ଖାଇ, let's go. କୁକୁଡ଼ା ମାନକେ ଖାନା ଦେଇ ସାରିଲା ପରେ ଏନ୍ତା କରସି ମୁଇଁ। खाना पीना सारी କରି हम चले आए खेलने के लिए फील्ड में। ପଡ଼ିଆ ଏନ୍ତା ନାଇଁ ଲାଗବାର୍ ପଛଆଡ଼େ? ପଡ଼ିଆ ଆଏ, ଲାଗଲେ କି ନାଇଁ ଲାଗଲେ କାଣା ଆଏ କା ପଡ଼ିଆ। ବୋଇଲେ ପତ୍ର ଝଡ଼ା ଦିବସ ଚାଲିଛେ, ସିଜନ ଚାଲିଛେ, ପତ୍ର ଝଡୁଛେ ବହୁତଟେ, ବହୁତ ପତ୍ର ଝଡୁଛେ। ପଛଆଡ଼େ ଖାଲି ପତ୍ର ହିଁ ପତ୍ର, ତାର୍ ଉପରେ ପତ୍ର, ତାର୍ ସାଇଡ୍ ନ ପାତ୍ର ବୋଇଲେ ପତ୍ର। ସୁପରଷ୍ଟାର ରୋହିତ ଶର୍ମା। ଏଠାରେ ସଲମନକୁ ଜୁଗିଛି, ହେଲେ ଦେଖିବାକୁ ପାଇଲି ଯେ ଇଆଡ଼େ ଓଭରଫ୍ଲୋ ହଉଛି PHD ଅଫିସରେ ପାଏନ୍। ଦେଖ, ବନ୍ଦ କରନ୍ତୁ ଜଲ୍ଦି ଆଜ୍ଞା ମାନେ। ଆମର୍ ଘର୍ ଆଡ଼େ ଯେ ଦିନେ ଛଡ଼ା ଦିନେ ପାଏନ୍ ଆଉଛେ, ପାଏନ୍ ଯେ ଓଭରଫ୍ଲୋ ହେତେ ଯାଉଛେ। ବାହାରେ ତାଲା ମରା ହେଇଛେ। क्या सीन चल रहा है କେ ଜାନେ। ବଡ଼୍ ଗେଟ୍ଟେ ଅଛେ ବେଲେ ଏଟା ଖୁଲା ଥିବା, କହି ନି ହୁଏ। କିଏ ଅଛନ୍ କି ନି, ଓଭରଫ୍ଲୋ ଏନ୍ତା ହିଁ ହଉଛେ ଯେ। Don't waste water, ବୁଝଲ? ଏ ଯେ କାମ ଚାଲିଛେ, ରାସ୍ତା କାମ ଚାଲିଛେ। ଫାଇନାଲି ଆମର୍ ଦୋସ୍ତ ଆସ୍ଲେ। ତମେ ବୋଲେରୋ ଥି ନାଇଁ ଭାବ। ହଁ, ଏଇଟା ଆମର୍ ଦୋସ୍ତ। ଟେଣେ ଟେ ଟେ ଟେ, ଟେଣେ ଟେ ଟେ। ସନ୍ଧ୍ୟା ହେଇଗଲା, ଆମେ ଏଛନ୍ ବସ୍ ଷ୍ଟାଣ୍ଡ ନ ଅଛୁଁ। ସନ୍ଧ୍ୟାର ମଜା ଦେଖ। ଆଜ୍ ବଢ଼ିଆ ଜିନିଷଟେ ହେଲା, ଯେନ୍ଟା ଜାନିକିନା ତମେ ବହୁତ ଖୁସ୍ ହେବ। କାଁ ହେଲା ବୋଇଲେ, ଆମେ ଗଲୁ ଚଉଲ୍ ବରା ଖାଇ, ସଲମନ କହେଲା ଖୁଆମି ବୋଲିକିନା, ଆଉ ଖାଇ ଖୁଆ ସାରନୁ, ମୁଇଁ ଆର୍ ଦନେ ଖାଇନି ଚଉଲ୍ ବରା। ବାକି ତାପରେ ଦେଖୁଛେ ଯେ ତାର୍ ନ ବାଲାନ୍ସ 15 ଟଙ୍କା ନ ଅଛି। ମଜା ଲାଗ୍ଲା କି ନି କହ, ମଜା ଲାଗ୍ଲା କି ନି କହ ବୋଇଲେ, ତାପରେ କେନ୍ତା କରୁଥିମୁ ହେଟା ଭାବୁଛ କି ନି କହ? ତାପରେ କେନ୍ତା କଲୁ ଜାନିଛ? ତାପରେ ମୁଇଁ ପଇସା ଦେନି ଆଉ କାଁ କର୍ମା ଆଉ କହ।